ଆଗୋ କେନ୍ତା କରି ଯିମି ରାଧାରପୁର। ଆଘର ମିତାନ ବଲ ବଇଥିଲେ କଥା କହେତୁ କାଁ ରେ ଦେବେନ୍ ଢୁଲିଆ। ନାଇଁ କାଁ ଗୋ, ତୁମେ ମାନେ ତ ଜାନୁଛ। ଏ ଦଏ ପତ୍ରେ ଦେ ମୋର୍ ଗାଁ ମା ଜାନିଛନ୍, ଇ ବନ୍ଦପରା ଲୁକ୍, ବନ୍ଦପରା ବସି, ବନ୍ଦପରା ଏରିଆ ଲୁକେ ଜାନିଛନ୍। ସିଙ୍ଗାମୁଡ଼ା ରେ କାଲ ମୁହାଁ, ସିଙ୍ଗମୁଡ଼ା କି ସିଙ୍ଗାମୁଡ଼ା ଯେ। ଆଗୋ କେନ୍ତା କରି ଯିମି ରାଧାରପୁର। ଆଗୋ ଲାଗୁଅଛେ ମତେ ଡର ଡର। ଏ ବାବୁ, ତୋର ବାପାକେ ଦେଖିଲୁ କାଁ ରେ? ବାଘ ଧରାର ଭେଟ ଘାଟ ନାଇଁ। ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ଆଗୋ ଲାଗୁଅଛେ ମତେ ଡର ଡର। ତୁଇ ମାସେ ରେଗୁଲାର ହେଲେ କେତେଟା ଖାଇବୁ ବଲସି। ଆଗୋ କେନ୍ତା କରି ଯିମି ରାଧାରପୁର। ଆଗୋ ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। କେନ୍ତା କରି ଯିମି ରାଧାରପୁର, କେନ୍ତା କରି ଯିମି ରାଧାରପୁର, ହେ ଗୋ ମାମୁଁ ମୋର ଗୋ ମାମୁଁ ମୋର। ମାମୁଁ, କାଥି ଲାଗି ଡର ଲାଗୁଛି ଜାନିଛୁ? ଆଗୋ ଗୋପେ ଜାନିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ହେ ଗୋପେ ଜାନିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର। ଇଜ୍ଜତ ମହତ ପଲେଇ ଯିବା ମୋର, ହେ ଗୋ ମାମୁଁ ମୋର ଗୋ ମାମୁଁ ମୋର। ହେଥି ଲାଗି କଥାରେ କହେସନ୍, ଯାର ବୁଆ ଯେନ୍ତା, ତାର ପୁ ବି ହଉଛେ ହେନ୍ତା। ବଏଲେ? ଏ ମା, ନାଇଁ ବୁଝଲ? ନାଇଁ ବୁଝିନି। ଇଟା ଛଞ୍ଚ ଦେଖିଛ? ହଁ। ହେ ଛଞ୍ଚ ଯେନ୍ତା ହେଇଥିବା, ପକେଇଦେବୁ ବୋଲେ ଇଟା ହେନ୍ତା ହେଇଯିବା। ବୋଇଲେ ତୋର ବୁଆ ଯେନ୍ତା ତୁଇ ବି ହେନ୍ତା। ହଁ, ହଁ। ଛି, ଛି, ଛି। ହେ କୃଷ୍ଣଚନ୍ଦ୍ର ଭଗବାନ କାଣା ଜାନୁଛେ ମାମୁଁ? କେନ୍ତା? ହେ ରାଧାକେ କାଁ ବଲସି ଜାନିଛୁ? କାଁ ବଲସି? ଆର୍ ହେ ପିଲା କାଁ ବଲସି ଜାନି? କାଣା ଗୋ? ହେ କାନ ମାଇନ୍ ଧାଇନ୍ ନାଇଁ ଜାନୁଛେ। ଆମର ଇଜ୍ଜତ ମତ ଅଛେ ନା ଗୋ। ତମରଟା କାନ ଅଛେ? ଆଗୋ ରାଧା ମାଇ ଅଟେ ତାର ଗୋ, ସେ ଆମର ମକର, ସେ ଆମର ମକର। ଇ ରାଧା ମାଇ ଅଟେ ତାର, ସେ ଆମର ମକର, ସେ ଆମର ମକର। ଉଗ୍ରସେନ କରେ ବିଚାର, ଉଗ୍ରସେନ କରେ ବିଚାର, ଗମେ ମୋର, ଗମେ ମୋର। ଆଗୋ ତୁହୁଁ ଦୂତୀ ଗାଁ ସଚରେ ଚଲିଲେ। ଆ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଏ ମୋର୍ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଆର୍ ରାଧାକୁ ଭେଟିଲି ଏମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇ ମକର କି କାରଣ ସହି। ଆର୍ ପଚାରନ୍ତି ରାଇ ମା ମକର କି କାରଣ ସହି। ସଜନୀ ଲୋ, ମକର। ମକର କି କାରଣେ ବିଜେ କଲ? ମକର ଲୋ। ଏ, କେବେ ନାଇଁ କି କାଲେ ନାଇଁ କି ବେଲେ ନାଇଁ, ଆଜି କେନ୍ତା କରି ପଲେଇ ଆସ୍ଲୁ ଏତ୍କି ରାତିରେ ବୋଲୁଛେଁ। ଇ ମା, ମୁଇଁ କାଇଁ ଯାଏସି ରେ ମା? ଆରେ କାହିଁ ଯିବୁ ରେ ମା? ହେ ଘର ଭିତରକେ ଯା ରେ ମା। ଇ ଗୁଟେ ଅଣଗିଆଟେ ଗୋ ଇଟା। ଆଁ, ଆଁ, କରସି। ତିନି କହେବୁ କଥା। ହଁ। କାହିଁ ଆଇଛେ ତୁମେ ନାଇଁ ଜାନବା? ନାଇଁ ଲୋ। ହେ ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ। କେନ୍ତା କେନ୍ତା ବୋଲେ ସେଟା କେନ୍ତା କେନ୍ତା? ଦିହି ପା ପରେ ନସିଛେ। ଦିହି ପା ନସିଛେ ବୋଲୁଛ? ହଁ, ଦିନା 6-7 ହେଲା ଦିହି ପା ନସିଥିଲା ଯେ, ଇଟା ଦିନା 2-3 ହେଲାନ କମିଛେ। ହେଟା ତ ସୁରପାନୁ ଯେନ୍ତା ତେତେଲ, ଆମ୍ବୁଲ, ଆଚାର, ଚଟନି ଟିକେ ଧଇନୁ, ଆର୍ ଆମର ମରନ ହରିଆର ସାଙ୍ଗେ ଆଇନୁ। କାଁ କରବାର ଲାଗି? ଚଟାବାର ଲାଗି। ଚଟାବାର ଲାଗି? ହଏଁ। କାଁ ହେସି ଯେ? ଟୁଣମୁଣ ପରଛା ଲାଗ୍ସି। ଆର୍ କେନ୍ତା ଲାଗ୍ସି? ତୋର ବୁଆ ଥୁତନା ଲାଗ୍ସି। ମୁଇଁ ତ କହନି ନା ଭଲ୍ ଲାଗିସି ବୋଲି। ମା ପର ତୋରଟା? ତୋରଟା ଟିକେ ଟର୍ର ନାଇଁ କରେ। ଆର୍ ତୋରଟା ବୋଇଲେ? ମୋରଟା ବୋଇଲେ ଟର୍ର କରସି। ଏ ମକର, ଭଲ୍ ଲାଗ୍ସି ପରେ ଲୋ। ଭଲ୍ ଲାଗ୍ସି? ହଏଁ। ହେନ୍ତା ନାଇଁ ସେ। ହଁ। ମକର ଲୋ। କାଇଁ ନାଇଁ? ହେଲେ ଗୁଟେ କଥା କାଣା ଜାନିଛ? ହଁ ତ। ଆର୍ କିଟକିଟିଆ ଅନ୍ଧାର ରାତି ମାଏଲୋ ଦୂତୀ। ମକର ଲୋ, ତମକୁ ଦେଖିଲ ମକର ମୋର ଦୁଲୁକେ ଛାତି। ତମକୁ ଦେଖିଲ ମକର ମୋର ଦୁଲୁକେ ଛାତି। ଏ ମା, ଡରୁଛ? ହ୍ୟାଲୋ। ମକର ଘରକେ ମକର ଆଇଲା ପରେ ଡରସନ୍ ତେ ଗୋ ମରନ ହରିଆ। ହେନ୍ତା ନାଇଁ ସେ ଗୋ ମାମୁଁ, କେବେ ନାଇଁ କି କାଲେ ନାଇଁ କି ବେଲେ ନାଇଁ ଯେ, ହେଥି ଲାଗି ବଡ଼ା ଚିନ୍ତା ଲାଗୁଛେ। ଆମେ ତ ଆଇଛୁ, ଆମେ ଗୁଟେ କବାରେ ନା ଗୋ। ସତେ କାଁ? ହଏଁ। ଆର୍ କିଟକିଟିଆ ଅନ୍ଧାର ରାତି ମାଏଲୋ ଦୂତୀ। ଆଜିର୍ ବେଲା ବେଲକେ ବାଘ ଧରା ବସି। ହଏ ଗୋ। ହେ ବସ୍ ଆଜି ବେଲାକେ ନି ଚଲାଚଲ ହଉଥିଲା ବର୍ଷା ପାନ୍ କେ। ସତେ? ହଏ। ହେନ୍ତା ନାଇଁ ସେ ମାମୁଁ ଗୋ। ଆର୍ କିଟକିଟିଆ ଅନ୍ଧାର ରାତି ମାଏଲୋ ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମାଏଲୋ ଦୂତୀ। ତମକୁ ଦେଖିଲ ମକର ମୋର ଦୁଲୁକେ ଛାତି। ତମକୁ ଦେଖିଲ ମକର ମୋର ଦୁଲୁକେ ଛାତି। ହେଲେ ମକର ଲୋ, ଆର୍ କିଟକିଟିଆ ଅନ୍ଧାର ରାତି ମାଏଲୋ ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମାଏଲୋ ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମାଏଲୋ ଦୂତୀ। ହେନ୍ତା ନାଇଁ ସେ। ବୋଲୋ, ସେ ଛୁଆ ବେଲର କଥାବାର୍ତ୍ତା ମାନେ ହେତାସ କି ନାଇଁ ବୋଲୁଛେଁ। ହଏ ଲୋ, ହେତାସି ଭାଇ, ହେତାସି। ହେତାସ? ହଏ, ହଏ। ହେଲେ ମକର ଲୋ। ତମେ ହେତାସ? ହଁ, କେତେ ହେତାସ ମୁଇଁ ବି ଜାନିଛ। ହେନ୍ତା କି? ହଁ, ହଁ, ହେଥିଲାଗି ମୁଇଁ କହୁଛେଁ। ଛୁଆ ଦିନ ଲାଡ଼ ଗେଲ, ଭୁଲି ଗଲ କାଏଁ ବଉଲ, ଭୁଲି ଗଲ କାଏଁ ବଉଲ। ଛୁଆ ଦିନ ଲାଡ଼ ଗେଲ, ଭୁଲି ଗଲ କାଏଁ ବଉଲ, ମନେ ଅଛେ କାଏଁ ବଉଲ। ତମକୁ ଦେଖିଲ ମକର ମୋର ଦୁଲୁକେ ଛାତି, ମକର ମୋର ଦୁଲୁକେ ଛାତି। ଆର୍ କିଟକିଟିଆ ଅନ୍ଧାର ରାତି ମାଏଲୋ ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମାଏଲୋ ଦୂତୀ। ଆର୍ କିଟକିଟିଆ ଆସିକରି କିଛି ଟଙ୍କା ପୁରସ୍କୃତ କରିଛନ୍ତି। ରାଧାକଳାର ସମ୍ମାନ ରକ୍ଷା କରି କରି ତାଙ୍କର ସର୍ବମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବୋଲ ନନ୍ଦୀ କବା। ହରି ବୋଲ। ତାଙ୍କର ଯୁଗ ଯୁଗରେ ଉନ୍ନତି ହୁଅନ୍ତୁ ବୋଲ ନନ୍ଦୀ କବା। ହରି ବୋଲ। ତାଙ୍କର ଘରର ସପରିବାର ଖୁସିରେ ରହିଥାନ୍ତୁ ବୋଲ ନନ୍ଦୀ କବା। ହରି ବୋଲ। ତାଙ୍କର ଚଳା ବାଟରେ ପୁଷ୍ପବୃଷ୍ଟି ହୁଅନ୍ତୁ ବୋଲ ନନ୍ଦୀ କବା। ହରି ବୋଲ। ହେରେ ମାମୁଁ ଗୋ, ହେରେ ମକର ଲୋ। ୱେ, ୱେ। ସତେ ଲୋ, କେଡ଼େ କାମ କବାରେ ଆସିଲ ଯେ ମତେ ଖୁଲି ଖୁଲା କରି କହବାରେ ଏନ୍ତା ଗୁପା ଗୁନ୍ଦଲା ନାଇଁ କରନ। ଏଇ, ନାଇଁ ଖିଜବା ବୋଲେ କହେମି ଭାଇ। କାଣା କେ ଖିଜମି ମୁଇଁ ତମାର ସାଥ ଲୋକ? କହିଦେସି ନା ଗୋ ମାମୁଁ। କହ, କହ। ଆଲୋ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥାଏ କହିବି ମୁଇଁ। ଏ ମା, ଗୁପତ କଥା ବୋଲେ କୋଲେ କୋଲେ କହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କୋଲେ କୋଲେ କହିମି ତ, ମତେ ପିଥି ତୁତି। କୋଲେ କୋଲେ କହ ବୋଲେ ମିତି ପିଥି ତିତି। ମିତି ପିଥି ତୁତି ନନ୍ଦନ, ମିତି ପିଥି ତୁତି। ଆର୍ ଟିକେ ବଡ଼ କରି, ଆର୍ ଟିକେ। ଓ, ହେନ୍ତା ବୋଲଛୁ? ଆଜ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାଣା କାଏ? ହେଲେ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ବ୍ରହ୍ମ। ଭାଇ, ଖାଇ। ନହଲେ କଥା ମନେ କହି ମତେ ଭାଇ ଖାଇ ଭୁସ୍କି ବରା ପୋଟୋ ମରବା ଟିକେ ଟିକେ ଲୋ ହାତ ଗୁଡ଼ ମାନ। ଛି। ବୁଝିଲ କି ନି? ନାକେ ମାଇକିନାଟେ ହେଇଛେ ରେ, ଆଉ ଲୁ ଚୁଟ ବଲେ ନି ବୁଝୁଛେ। ବେଲେ ଡାଇରେକ୍ଟ କହେଲେ ବୁଝବେ ତ। ଆଜି ସେ ହରିର ସାଙ୍ଗେ ବିହାରୀ ବୁଢ଼ା କେମ କର ରେ ମକର। ଆଜି ସେ ହରିର ସାଙ୍ଗେ ବିହାରୀ ବୁଢ଼ା କେମ କର ରେ ମକର। ପୂର୍ବ ଭାଗ୍ୟଟେ ଥିଲା ତୋର, ପୂର୍ବ ଭାଗ୍ୟଟେ ଥିଲା ତୋର ଲୋ ମକର।